ଆଉ ଧନୁଯାତ୍ରା ବି ଏନ୍ତା ବହୁତ ଭିଡ଼ ହେସି। ଆଉ ଫାର୍ଷ୍ଟ ଟାଇମ୍ ମୁଇଁ ଯୁଗିମୁଣ୍ଡା ଗାଁକେ ଆଇଛେଁ। ପହେଲା ତ ମୁଇଁ ମହାରାଜ କଂସକୁ ଜୁହାର କରୁଛେଁ, ଆଉ ଯେତେ ବି ମୋର ଦର୍ଶକ ମାନେ ଅଛନ୍, ସମସ୍ତଙ୍କୁ ବି ମୁଇଁ ଜୁହାର କରୁଛେଁ ଆଉ ମୁଡ଼ିଆ ମାରୁଛେଁ। ଆଉ ମୁଇଁ ମହାରାଜକୁ ଦେଖିକରି ମତେ ଗୁଟେ ବହୁତ ଖୁସ ଲାଗଲା। ମହାରାଜ ମାନେ ସମ୍ବଲପୁରୀ ବୋର୍ଡରେ ମାନେ ତାଙ୍କର ପୋଷାକ ପରିଧାନ କରିଛନ୍, ମତେ ବହୁତ ଖୁସ ଲାଗଲା ମହାରାଜ। ସେଥିଲାଗି ଆପଣଙ୍କର ପାଦ୍ ଛୁଇଁବାର୍କେ ଆଉ ଥରେ ମନ ଲାଗୁଛେ। ଖୁସ ରୁହ, ସବୁବେଳେ ଲୋକେ ହସଉଥ। ମହାରାଜ, ଆପଣଙ୍କର ଆଶୀର୍ବାଦ ଥାଉ, ଆଉ ଏନ୍ତା ଆପଣମାନଙ୍କର ପ୍ରଜାମାନଙ୍କର ମୋର ଉପରେ ଭଲ ପାଇବା ଥାଉ ମହାରାଜ, ଆଗକେ ଏନ୍ତା ସବୁବେଳେ ମୁଇଁ ହସଉଥିମି। ଆଉ କାଣା କାଣା ମିଲିକେ ଡାକମା? ଟିକେ ତାଲି ହେଲେ ମିଲି ଆସବେ। କଂସ ମହାରାଜ କି ଜୟ। ଆଉ କେନ୍ତା ଅଛନ୍ ସମସ୍ତେ? ସମସ୍ତେ ଖୁସି ତ? ଯାହା ହଉ, ବହୁତ ବହୁତ ଖୁସ ଲାଗଲା ଏତେ ଏତେ ଲୋକ ଦେଖିକରି। ପୁରା ମତେ ତ ପୁରା ମୋର ମୁଡ୍ ବୁଲେଇ ଗଲା। ଖୁସି ଥି ପୁରା। ଆଉ ଟିକେ କାଁ ବୋଲୁଥିଲା ଜାନିଛ? ଏତ୍କି ଲୋକ ଦେଖିକରି ନା କାଁ, ମୁଇଁ ଘରକେ ପଳାମି ବୋଲୁଥିଲା। ତୁମେ ସବୁ ଜାନିଛ କିନି, ସବୁବେଳେ ମତେ ହିନିସ୍ତା କଲ। ଦେଖଲ ଗୋ ମାଇ, ତାକେ ମୁଇଁ କାଁ ହିନିସ୍ତା କଲି? ହାଁ? ମୁଇଁ କାହାର ସାମନେ ହିନିସ୍ତା କଲି କେଁ? ଦେଖୁଛ ଗୋ ମା ମାନେ, କରୁଛନ୍ କିନି ହିନିସ୍ତା। ଆରେ ଚାଲେ ଜଗଲି ବଲ୍ଲା ମୋରା, ଚାଲେ ଜଗଲି ବଲ୍ଲା ମୋରା, ଆରେ ଏନ୍ତା ମିଲି 18 ଗେଣ୍ଡା। ସମ୍ବଲପୁରର ଖଣ ଖିସା, ଉଠରେ ପିଙ୍କୁ କଲୁଆ ଘୁଷା। ମୁଇଁ କଲିଆ ଅଛେଁ? କେ କେ ଦେଖୁଛ ମୁଇଁ କଲିଆ ଅଛେଁ ବୋଲି ହାତ ଟେକ ତ। କିଏ ହାତ ଟେକନ୍? ଜାନିଛ ସମସ୍ତେ କଲିଆ ଅଛ ବୋଲି କରି। ଜାନିଛ କି ନି? କାହେ ନାଇଁ ବୋଲଛ? ହଁ ବୋଲ। ହଁ ବୋଲବ କି ନାଇଁ ବୋଲବ? ତ ଶୁଣ ତ, ମାନେ ଆମର ଭିଡିଓ ମାନେ ସବେ ଆପଣମାନେ ଦେଖିଥିବେ କି ମୁଇଁ ସବୁବେଳେ ମାର ଖାଏସି, ଗାଲି ଖାଏସି, ଝଗଡ଼ା ଖାଏସି। ମୁଇଁ କାଁ ହେଲେ ବଢ଼ି ନାଇଁ ପାରବାର୍, ମୁଟେ ନାଇଁ ପାରବାର୍, ଜାନିଛ ତ? ଯଦି ମାଝିନୁ ସବୁବେଳେ ମାର ଖାଏବ, ଝଗଡ଼ା ଖାଏବ, ତୁମେ ଆର୍ ମୁଟେ ପାରବ? ଦିନକ 4 କେଜି, 5 କେଜି, ମହାରାଜ, ଦିନକ 4 କେଜି, 5 କେଜି ସବୁବେଳେ ଗାଲି ଆର୍ ମାର ଖାଉଛ ମହାରାଜ। କେଜି ଥି ଓଜନ କରି କରି ଦଉଛନ୍ ବଲ। ମହାରାଜ ପୁରା ନାଇଁ ତ ପୁରା ବସ୍ତା ବସ୍ତା ବେଗ୍ ବେଗ୍ ଦେଇ ଦଉଛନ୍। ତୁମେ ଗାଲି ଖାଇକରି ମାର ଖାଇକରି ଶୁଖି ଯାଉଛ କାନ ଯେ, ଲେକିନ୍ ମୁଇଁ ଗାଲି ଖାଇକରି ମାର ଖାଇକରି କେନ୍ତା ମୋଟା ହଉଛେ ଦେଖ। ଏଟା ନାଇଁ କେଁ, ଲାତ୍ ପଡ଼ସି କି ନି, ବେଲେ ନା ମୋଟାବା। ଭଲ୍ କାମ କରସ କି ନି ମାନି କରି। ଗୁଟେ ଗାନାଟେ ଗାଇଦେମି କେଁ? ତାପରେ କମେଡି ଟିକେ ଯିମା ତ। ଖାଇଲି ବାସି ଭାତ, ଆରେ ଖାଉଛେ ବାସି ଭାତ, କାଁ କଲୁ ମିଲି ମଝିର ଘାସ, କାଁ କଲୁ ମିଲି ମଝିର ଘାସ, ତୋତେ ପିଙ୍କୁ ମାରିଛେ ଲାତରେ ଅପରାଧୀ। ଏ କୁକୁରା ଡାକିଲା ରାତି ହାୟ ରେ ଅପରାଧୀ। ମୁଇଁ ଗାଇବି ବେଲେ ସମସ୍ତେ ପଳେଇଗଲେ, ସେଥିଲାଗି ନାଇଁ ଗାଏ, ଥାଉ, ତୁମେ ଏକଲା ଗାଉଥ। ତ ବେଶୀ ନାଇଁ ଗାଏ, ସମାଚାର ନାଇଁ କହି କରି ଡାଇରେକ୍ଟ ଆମେ କମେଡି ଟିକେ ଆସ। ହେଲା ତ? ବୋଲେ ତୁମେ ଟିକେ ଘିଚି କରି ତାଲି ଦେବ। ଆଉ ଜୋରସେ ତାଲି। ବହୁତ ବହୁତ ଧନ୍ୟବାଦ। ବେଲେ ଆଉ ଥରେ ଯିବାକେ ପଡ଼ବା, ଆସବାକେ ପଡ଼ବା, ଯିମି? ଆମେ ଚାହୁଁଛୁ ତୁମେ ସବୁବେଲେ ଲାଗି ପଳେଇ ଯାଅ। କାଣା? ନାଇଁ, ନାଇଁ, ଫେରି ଆସିବ କି ନାଇଁ? ସେ ମୋର୍ ଟିଙ୍କୁ ଘରେ କାହିଁ ଗଲେ ବା? ଦେଖ ତ, ମୁଇଁ ସକାଲୁ ନୁ ଖୋଜୁଛେ ଯେ, କେନ୍ ଆଡ଼େ ଗଲେ ଯେ କିଏ ଜାନିଛେ। ଇଆଡ଼େ ଯେ ମତେ ବିଲକୁଲ ଭଲ୍ ନାଇଁ ଲାଗବା। ଗୁରୁବାର ଦିନ ସକାଲୁ 2 ବଜେ ନୁ ଗାଧି ଦେଲି। ଯେ ବାଗୋ ନାଇଁ କହୁନ, ଜର ଏନ୍ତା ଲାଗୁଛେ ଯେ। କାହିଁ ଗଲେ ଡକ୍ଟର ହେ ଟିକେ ନେତେ। ନାଇଁ ହେଲେ ତୁମର ଭିତରୁ କେତେ ନେବା କେଁ ମତେ ହସ୍ପିଟାଲ? ନେବା କେଁ? ନେବା କି ନି? ଜୋରସେ ଟିକେ କହ ଗା, ସୁଭା ନାଇଁ। ଭଏନା ମୋର୍ ପାଇଗଲି ନା, ମୁଇଁ ବି ଭଏରି ହେଇଗଲିନ। ହେଥିର୍ ଲାଗି ପଚରାଉଛେଁ। ନେବା କି ନାଇଁ? ହବ? ହେତେବେଲୁ ଖୋଜୁଛେଁ, ଚାବି ନାଇଁ ଖୋଲିକରି ପଲେଇ ଆଇଲିନ। ଇନ ତୁମେ କାଣା କରୁଛ? ଆଁ? ଦେଖଲ, ପହେଲାନୁ କହିଲି କି ଆଏଁ ବୋଇଲେନ। କାଣା କରୁଛ ଇନ? ଟିଭି ଦେଖୁଛେଁ। କାଣା? ଟିଭି ଦେଖୁଛେଁ। ଟିଭି ଅଟକେଇ ଦେବେ ଘରେ। ଏନ୍ତା ପଚରାସନ୍ ପଚରାଇ ଦେଲି, ତମକୁ ଖୋଜି ନାଇଁ ପାଇଲି ଯେ। ଦେ, କାଁ ବୋଲୁଥିଲୁ କହ? କାଁ ବୋଲୁଥିଲି? ହଁ। ଶୁଣ ତ। ହଁ। ମୋର୍ ଦେହ ଟିକେ ଭଲ୍ ନାଇଁ ଲାଗ୍ବା। ବେଲେ ଡକ୍ଟର ଟିକେ ଯିମା କେଁ, ଡକ୍ଟରଖାନା? ହାଁ? ଡକ୍ଟରଖାନା ଟିକେ ଯିମା କେଁ? ତୁଇ ପାଇଖାନା ଯିବୁ? ତେ ଶୁନ୍ ତ, ଏ ପାଇଖାନା ଯିବୁ ଯେ ମତେ କାହିଁ ପଚରୁଛୁ? ଆରେ ମାଝି, ମୁଇଁ ତତେ କହୁଛେଁ, ହେ ଜୁଜୁମୁଣ୍ଡାକେ ଯାତ୍ରା ଦେଖି ଯେନ୍ ଗଲୁ, ତତେ ଚାଉମିନ, ମଞ୍ଚୁରିଆନ, ବରା, ସିଙ୍ଗଡ଼ା ତତେ କିଏ ଖା ବୋଲୁଥିଲା? ପେଟ୍ ତ ବଡ଼ ହେଇଥିବା ନା? ବେଲେ ହେଲା ଝାଡ଼ା ଝୁଡ଼ି ହଉଥିବୁ ତୁଇ, ତୋର୍ ହିସାବେ ତୁଇ ପାଇଖାନାକେ ଯା, ମତେ ନାଇଁ କହ ବୁଝଲୁ। ମୁଇଁ ପାଇଖାନାକେ ଯିମି ଯେ ତାକେ ନେଇକରି ଯିମି କାଇଁ ମୁନୁଷକେ କହ ତ? ହେଁ? ଇହାଦେ ବି କହେଲା କି ନାଇଁ ପାଇଖାନା ବଏଲା? ବାବା, ତୁମେ ସତ୍ କହ। କହେଲା କି ନାଇଁ? ଆରେ ଭଏଲା କରୁଛେ। କେତେବେଲେ ପାଇଖାନା ବଏଲି, କହିଦିଅ ତ, ପାଇଖାନା ବଏଲି? ମୁଇଁ ତ ପାଇଖାନା ବଏଲି ନା? ଦେଖ ତ କେନ୍ତା ମୁନୁଷଟେ ଯେ ମତେ ଏନ୍ତା ଦୋଷ ଦଉଛନ୍। ମୁଇଁ ବଏଲି ଆଜ୍ଞା, କହ ତ। ଯେ କାଁ ବୋଲୁ? ମୁଇଁ କହୁଛେଁ କି ଡକ୍ଟରଖାନା ଟିକେ ଯିମା ଯାओ। ଥାନାକେ ଯିମା। ଏ ଶୁନ୍ ତ, ତୁଇ କାହା ସାଙ୍ଗେ, କେନ୍ ମାଝି ସାଙ୍ଗେ ଗାଲି ଲାଗଲୁ, ଝଗଡ଼ା ଲାଗଲୁ, ଫେର୍ ଇଟା ଥାନାକେ ଯିମା ଯେ, ଆରେ ଥାନା ଆଜ୍ଞା ଗୁଟେ ଯଉଛନ୍ ଲେଖେ ଲାଗଲା ନ ତ। ତାକର୍ ପାଖେ ନେକେ କାଁ କାଁ କରବୁ ବୋଲେ ଯା କରିଦେବୁ ଯା, ମତେ ତୁଇ ଥାନାକେ ନାଇଁ ନେ। ମୁଇଁ କେତେବେଲେ ଥାନା ବୋଇଲି ଯେ ଥାନା ବୁଲୁଛନ୍ ରେ ଭଗବାନ କହ। ମିଲଲେ କିରେ ମୋର୍ ତଟି ଫାଟି ଯିବା ଇନ। ମୋର୍ ବୁଆର୍ ଦିନେ ହୋ, ମୋର୍ ଅଜାର ଦିନେ କି ନେ କାଁ, ମୋର୍ କକାର ଦିନେ ଆମେ କେବେ ଥାନାକେ ନାଇଁ ଯାଇ, ଇ ମାଝି ଲାଗି ମୁଇଁ ଥାନାକେ ଯିମି କାଁ କହ ତ? ହେଁ? ଅଲବତ ଯିମୁ। ହଗୋ। ହଁ। ଶୁନ ତ। କହ। ମତେ ଭଲ୍ ନାଇଁ ଲାଗବାର୍। ହେଁ? ଭଲ୍ ନାଇଁ ଲାଗବାର୍। ଫଲ୍ ଖାଇବୁ? ଓ, କେତେ ଫଲ୍ ଫୁଲା ରଖିଛ, କାଇଁ ତାକେ ଦୂର ଦେ ତ। କାଁ ଫଲ୍ ଖାଇବୁ? କାଠ ଫଲ୍ ଖାଇବୁ କି କଦଳୀ କି ସିଙ୍ଗଡ଼ା କି ନା କାଣା ବୋଲସନ୍, ସେଉ? ଦେଖ ନା, ଦେଖିଲେ ହେ ମରି ଗଲି ଥଣ୍ଡା କି। ଛି, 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 ଛି। ଛାଡ଼, ଛାଡ଼, ଛାଡ଼। ମୁଇଁ କିନି ପୁରା ବୁଦ୍ଧି ବି ଗଲାନ ଭ୍ରଷ୍ଟ ହେଇ ଭଏଲା ସାଙ୍ଗେ ସାଙ୍ଗେ, ବୁଝଲ ତ? ଦେଖଲ, ଇ ମାଇଝି ମାନକୁ ନାଇଁ କେଁ, କହେଲେ ବି ମଲ, ନା କହେଲେ ବି ମଲ। ନାଇଁ କହ, ନାଇଁ କହ ଆର୍ ମରିଯାଅ, ହେଲା? ବିଧବା ହେମି, ଠିକ୍ ହେଲା। ଗୁଟେ ପଟାମି ଆର୍ ଯିମି। ହଁ ରେ, ହଁ ରେ, ବୁଢ଼ା ନାଇଁ କେଁ, ତତେ ଆଶା କରି କରି ଅଛେ। ବୁଢ଼ା ଲାଜେ ହେଇଗଲା ନା ରେ। ବିଧବା ହେଲେ ଭତ୍ତା ପାଇବ ଯେ। ମହାରାଜ? ବିଧବା ହେଲେ ଭତ୍ତା ପାଇବେ। ଇ ଦେଖେ, ମ୍ୟାଡାମ, ଆରେ ଜିଲ୍ଲା ପରିଷଦ ମ୍ୟାଡାମ ଅଛନ୍, ମ୍ୟାଡାମ, ଆପଣଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ, ମୁଇଁ ଯଦି ମରିଗଲେ ନା କେଁ, ଦେଖେ, ବୁଢ଼ା ବସ୍ତା ଦେବ। ବୁଢ଼ା ବସ୍ତା। ସୀତା ଲୋ, ତୁ ପାଇବୁ ବିଧବା ଭତ୍ତା ଲୋ। ଭଲ୍ ହେବା, ତୁମର ସାଙ୍ଗେ ଅଛେ ଯେ ବିଲକୁଲ ବି ପଇସା ପତର ନାଇଁ ମିଲବା। ଯାହା ହେଲେ ଭତ୍ତା ହେଲେ ତ ପାଇମି। ଇନ୍ସୁରାନ୍ସ ବି କରିଦେଇଛେଁ। କାଁ ଇନ୍ସୁରାନ୍ସ? ମୁଇଁ ମରିଗଲେ ନା କାଁ, ତୁଇ ବି ମରିଯିବୁ। କେନ୍ତା? ହେଁ? କେନ୍ତା? ହେନ୍ତା ନା, ଆମେ କୋର୍ଟ ମ୍ୟାରେଜ୍ ହେଇଛେ କି ନି? ହଁ। ବୋଇଲେ ମୁଇଁ ମରିଗଲେ ହେତି ତୁଇ ବି ମରିଯିବୁ, ହେତେ ଲେଖା ହେଇଛେ। ସତେ? ହଁ। ବୋଇଲେ ନାଇଁ ମର ଗୋ, ବଞ୍ଚିଥ। ମୁଇଁ ଆର ବର୍ଷେ ବି ସାବିତ୍ରୀ ବ୍ରତ କରମି, ଶାଢ଼ୀ ଖଣ୍ଡେ ଖାଲି ଘିନିଦେବ। କନିଆ ତ ଖାଲି ଶାଢ଼ୀ ଲାଗି ନା କାଁ, ମତେ ଖାଲି ଭଲ୍ ପାଉଛେ ବୁଝିଲ। ନାହେଲେ ନା କାଁ, କେଭେ ମତେ ଛାଡ଼ିକିରି ପଲାତା ନ। ତାର୍ ବୁଆ ଘରେ କେଭେ ଶାଢ଼ୀ ନାଇଁ ଘିନି ଦିଅନ୍ତି ନି। ମୋର୍ ବୁଆ ଘରେ କାଇଁ ଶାଢ଼ୀ ଘିନିଦେବେ? ହେଁ? ତମକୁ ବିହା ହେଇଛେ, ତୁମେ ଘିନିଦେବାର କଥା ନା? ଘିନିଦେବାର କଥା କି ନି? ହଁ। ଜୋର ସେ ଟିକେ କହ, ନିସ୍ତାର ନାଇଁ କର। ଘିନିଦେବାର କଥା କି ନି? ହଁ। ଆଉ ତାକର୍ ଘରକେ ଗଲେ କେନ୍ତା, ମହାରାଜ, ତାକର୍ ଘରକେ ଯେବେ ଆମେ ଯାଏସୁଁ, ମତେ କେବେ ଶାଢ଼ୀ ଖଣ୍ଡେ କେନ୍ତା ଦେବେ? ମତେ ଲୁଙ୍ଗି ଖଣ୍ଡେ ନାଇଁ ଦିଅନ୍ ମହାରାଜ। ନାଇଁ, ନାଇଁ, ଶାଢ଼ୀ ଖଣ୍ଡେ ଦେମି, ପିନ୍ଧବ ଶାଢ଼ୀ ବେଲେ। ଶାଢ଼ୀ ନି ହେଲେ ବି ସାଜା ଗୁଟେ ଦେଇଦେବ। ମହାରାଜ, ଏଥର ହେଟା ପିନ୍ଧି କରି ଏଥର ନେ ଗାଁ ଗାଁ ବୁଲମି। ଶୁନ ତ। ହଁ। ନୂଆଟା ନା ହେଲେ ଦେମି, ମୋରଟା ପିନ୍ଧି ପକାବ, ନାଇଁ ହୁଏ? ନା ହୁଏ। ହେଟା ନା ହୁଏ। ନାଇଁ ହୁଏ? ହେବା। ବିଲକୁଲ ନା ହୁଏ। କେନ୍ତା ନା ହେତା? ତୋରଟା ତ ଇନେ ତ ହଏ ତ ରେ, ବୁଢ଼େଇ ବୁଢ଼େଇ କରି ନା ଡବଲ ମୋଟା ହେଇଯିମି ମୁଇଁ। ହେନ୍ତା କଥା? ହଁ। ଯେ ଶୁନ, ଆମେ କିନଲେ ନାଇଁ ପାରେ, ଚାଲ ଯିମା ଡକ୍ଟରଖାନା। ହଁ? ଡକ୍ଟରଖାନା ଯିମା ଚାଲ। ଡକ୍ଟରଖାନା ଯିବୁ? ହଁ, ମତେ ଭଲ୍ ନାଇଁ ଲାଗବାର୍ ଗୋ। ଓହୋ, ଏ ଶୁନ ତ। ହଁ। ଭଲ୍ ନାଇଁ ଲାଗବାର୍ ବୋଇଲୁ? ହଁ। ଏ ବୁଆ ଗୋ, ଇ ମାଇଝି ମାନକର୍ ନୁ ଯେନ୍ତା ଗାଲି ଲାଗିଛେ କି ନି, ତାର୍ ମୁଡ୍ ତ ପୁରା ନେକା ଏତେ ଲିଆ ଫୁଟଲା ଲେଖେନ୍ ହେଇଗଲାନ। ଏ ଶୁନ, ତୋର୍ ମୁଡ୍ ଯେନ୍ତା ତତୁଛେ, ହଁ। ତୁଇ ଯଦି ମାନେ ଯିବୁ ନେ କେଁ, କେନ ବାଟେ ଘାଟେ ହେଟି ପଡଲେ ନେ କେଁ, ଇନର୍ ପିଲାମାନେ ତ ଜାନିଛୁ, ମାନେ ତୋତେ ଉଠେଇ କରି ନେଇଯିବେ। ହେଥିର୍ ଲାଗି କହୁଛେଁ, କାଏଁଥି ଯିମା ଆମେ? କାଏଁଥି ଯିମା? ହଁ। କାଣା ରଖିଛ କି? ଏରୋପ୍ଲେନ୍ ରଖିଛ ଯେ ଏରୋପ୍ଲେନ୍ ଥି ଯିମା? ତୋର୍ ବୁଆ ଘରେ ଯୌତୁକ ଦେଇଥିଲେ, ହେଟା ନାଇଁ ନେଇଥିଲି ନା ହୋ? ମୋର୍ ବୁଆ ଘରେ କାଇଁ ଯୌତୁକ ଦେତେ? ତୁମେ ଚାକରି କରୁଛ କି ସରକାରୀ ଚାକରି? ସରକାରୀ ଚାକରି କଲେ ଯାଇକି ବିହା ହେସନ୍ ଟୁକେଲ୍ ମାନେ, ନା ହେଲେ ନାଇଁ। ହେସନ୍ କି ନି? ଆର୍ କୁଲି ମଜୁରୀ କଲା ଲୋକକୁ ନାଇଁ ବିହା ହଉ ଆମେ। ଯେ କାଏଁଥି ଯିମା? ସେ କହୁଥିଲା ନିଜର କାମ, ପାର ତ ଲାଗବା, ତୁଇ ପାରି ପାରି ଯା, ମୁଇଁ ବିଲକୁଲ ନାଇଁ ଯାଏ। ପାଗଲ ହେଇଯିବି ତୁମରନୁ, ବୁଝଲ ତ? ଦୁସରା ପିଲା ଗୁଟେ ସେଟିଂ କରମି ଆର୍ ବିହା ହେମି, ହେନ୍ତେ ବି ମାଇଝି ମାନେ ଆଜକାଲି ଜହ ପଟଉଛନ୍। ପଟଉଛନ୍ ନି? ବୁଝଲ? ତେ ନାଇଁ କାଁ, ଅଲଗା କାଁ କାଁ ଥି ଅମ୍ବଲେନ୍ସ ଫମ୍ବଲେନ୍ସ ଥି କରିକେ ଯିମା, ବୁଝଲୁ କି ନାଇଁ? କାଁ ହେଲା ଯେ? ହେଁ? କାଁ ହେଲା ଯେ? ତୁଇ ତ ପାରି ପାରି ଯିମା ବୋଲଛୁ ବା। ପାରି ପାରି କେତେବେଳେ କହିଲି ମୁଇଁ? ପାରି ପାରି, ପାରି ପାରି କହିଲି? ପାରି ପାରି କହିଲି? କାଁ ହେଲା, ଥଣ୍ଡା ଥି ପୁରା ବରଫ ହେଇଗଲା, କିଲ୍ଲେଇ ବି ନାଇଁ ପାରବାର୍। ତୁମର କାନ ବି ବଡ଼ା ହେଲା ନା, ମନ ଲେଖା ହେଲା। ଏ ଶୁନ ତ। ହଁ। ଚାଲ ଯିମା। ଯିମା। ଶୁନ ତ। ହଁ। ସେ ଯୋଗୀ ମୁଣ୍ଡା ନି କି ନି? ହଁ। କ୍ୟାମ୍ପ ଗୁଟେ ଲାଗିଛେ, ସେନ ନୂଆ ଡକ୍ଟରଟେ ଆସିଛନ୍, ବୁଝଲ? ଜଡ଼ିବୁଟି କାଁଟା ମେଡିସିନ ଗୁଟେ ଦଉଛନ୍ ପରି। କାଁ ବୋଇଲୁ? ଜଡ଼ିବୁଟି ମେଡିସିନ ଦଉଛନ୍। ମାଚିସ୍ ଖାଡ଼ି ଜଡ଼ିବୁଟି ଦଉଛନ୍। ମାଚିସ୍ ଖାଡ଼ି ନାଇଁ ଗୋ, ଜଡ଼ିବୁଟି ମେଡିସିନ ଦଉଛନ୍ ବୋଇଲି। ଏ ଚାଲ ଯିମା, ଡକ୍ଟର ନିକେ। ଚାଲ। ଚାଲ। କାହିଁ ଗଲା ଡାକ୍ତର ଆଜ୍ଞା? कंस महाराज की। कंସ ମଳକଣ୍ଟକ ଧୁରନ୍ଧର ରାଜା ନେବାର ଅଛେ, ଆମର ଯୋଗୀମୁଣ୍ଡାର ଏଠାରେ କ୍ୟାମ୍ପ ଲାଗିଛେ। ତମେ ଆସିକରି ମୁଫତରେ ଟ୍ରିଟମେଣ୍ଟ କରିକରି ଯାଇପାରବ। ପେଟ ବଥା, ମୁଣ୍ଡ ବଥା, ଗୋଡ଼ ବଥା, ଛାତି ବଥା, ପେଟ ବଥା, ଯାହା ଯାହା ବଥା ଅଛେ, ଯାର ଯାର ବଥା ଅଛେ, ସମସ୍ତେ ଆସିକରି ସେ ଆମର କ୍ୟାମ୍ପ ଲାଗିଛେ, ଯୋଗୀମୁଣ୍ଡାରେ ଯେନ୍ ଯାତ୍ରା ହଉଛେ, ସେଠାନେ ଆସିକରି ତୁମେ ଫ୍ରିରେ ଟ୍ରିଟମେଣ୍ଟ କରିକରି ଯାଇପାରବ। ବୁଝିଲ? ଯାହାର ଆଖି ଧରା, ମୁଣ୍ଡ ଧରା, ଗୋଡ଼ ଧରା, ଯାହା ଯାହା ଧରା ଅଛେ, ସେ ଧରା ମାନଙ୍କୁ ବି ଧରା କରବାର ଲାଗି ଆମର ଔଷଧ ଦିଆ ହେଉଛେ। ତମେ ମାନେ ଆସିକରି ତାନେ ଟ୍ରିଟମେଣ୍ଟ କର। ଜୟ ବାବୁ। ଆଜ୍ଞା। ଦେଖ ଯୋ, ଲୋକ ଲାଇନ ଲାଗିଯିବେ ନ। ଏଠାନକେ ଆସଲେ ଆମେ ତାଙ୍କୁ ଟ୍ରିଟମେଣ୍ଟ କରମା। ଆଜ୍ଞା। ଆର୍ ଇନୁ କିଛି କିଛି ପଇସା ରୋଜଗାର କରିପାରମା। ହଁ, ଜଲଦି ଯ। ହଁ, ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଜୁହାର କର। ହଁ? ଜୁହାର କର। ଆଜ୍ଞା, ନମସ୍କାର। ଆଜ୍ଞା। ତୁମେ ସବୁ ବାହାରେ, ଆଉର କିଏ ପେସେଣ୍ଟ ଆସବେ ବେଲେ, ଆଜ୍ଞା। ତାଙ୍କର ନମ୍ବର ରଖୁଛୁ। ଆଜ୍ଞା। ହଁ। ଗୁଟେ ଗୁଟେ କରି ସବୁ ଆମେ ଦେଖୁ। ହଁ, ଆଜ୍ଞା। ବେଲେ ତୁମେ କାହିଁ ଆସଲ ବାବୁ? ହଁ? କାଁ ହେଲା ତୁମେ ଆସଲ? କାଁ ବୋଇଲ? କାଁ ହେଲା ଯେ ତୁମେ ଆସଲ? କେ କଣା ହେଲା ବୋଲଛ? କଣା କେତେବେଲେ ବୋଇଲି? ତୁମର କାଣା ହେଇଛେ, କାଣା ସୁବିଧା ଅସୁବିଧା ହେଇଛେ, ତୁମେ ଆସଲ ଏଠାନକେ? କିଏ ବିଧବା ହେତା ହୋ? ବିଧବା ଲେଖେନ୍ ଦିଶୁଛା ମତେ ବିଧବା? କାଣା ଅସୁବିଧା ହେଇଛେ ବୋଲି, ବିଧବା ନାଇଁ କହି। ଆଁ? ହଁ, ଠିକ୍ ଅଛେ। ବିଧବା କେତେବେଲେ ବୋଇଲି? ଅସୁବିଧା ବୋଇଲ? ଅସୁବିଧା ବୋଇଲି। ଇ ମୋର୍ କନ୍ୟାକେ ମାନେ କାଣା ହଉଛେ ଇ? ଓହୋ, ତାହାକୁ କାଣା ହେଇଛେ? ହଁ। ତମେ ଆସିକରି କହୁଛ, ପଟର ପଟର ହଉଛ ଯେ। ତାହେଲେ କିଏ କହେବା ହୋ ତାର ଭେତା ମୁଇଁ ବେଲେ ବି ନାଇଁ କହେ। ରହ ତ ରହ ଆଜ୍ଞା। ଆଜ୍ଞା, ମୁଁ ବୋଲେ କି ମଛ ଗୋ? ବୋଲେ ବୋଲେ ଠିଆ ହେଲା ହୁଏ। ଦେଖ ତ କେନ୍ତା କହୁଛେ ଯେ, କାଁ ବୋଲେ ମାନେ? ଏ ମା? ହଁ। କାଣା ହେଇଛେ ଟିକେ କହେଲ? ଯେ ତୁମ ହସ୍ପିଟାଲ ଥି କାଣା ବସବାର ଲାଗି ଜାଗା ବି ନାଇଁ ନ? ଅଛେ, ବସବାର ଲାଗି ଜାଗା ଅଛେ। ଚାଲ ବସମା ଚାଲ। କି ଏନ୍ତା ଠିଆ ଠିଆ ବେଳେ ପଚରାସନ୍ ରେ ବୁଆ। ନାଇଁ ଡକ୍ଟର ତ ଏଇଟା। ବସି ଗଲା, ବସି। ବସ ମା, ବସ। ବସ। ଆଚ୍ଛା, ତମର କାଣା ହେଇଛେ ମା? ମୋର୍ ଆଜ୍ଞା, କାଣା କହେମି କହ, ଗୁରୁବାର ଦିନ କିନି ସକାଲୁ ସକାଲୁ ଉଠଲି, ଆଉ 2 ବଜେ ନିକେ ବୋଲ ତ, ଗାଧି ଦେଲି ଯେ କିନି ପୁରା ବହୁତ ପୁରା ଜର ହେଇଗଲା ଆଜ୍ଞା। ଓ, ତମକୁ ଜର ହଉଛେ? ଜର ଜର ଲେଖେନ୍ ଲାଗୁଛେ। ଆଁ? ତୋତେ ମର ମର ଲେଖେନ୍ ଲାଗୁଛେ? ତେ ଶୁନ ତ, କାଁ ହେଲା ଯେ ତୁଇ ମରବୁ? ତୋତେ କେ ଗାଲି ଗୁଲା ଦେଲା ଭାଇ ଯେ ମରବୁ? ତାକୁ ଜର ଜର ଲାଗୁଛେ ବୋଲଛନ୍, ଜର ଜର ହଉଛେ ବୋଲଛନ୍, ତାକର ଦେଖ, ଆଗେ। ଦେହ ବତୁଛେ। ଓ, ଜର ଜର ଲାଗୁଛେ? ହଁ, ତୁମେ ଟିକେ ତୁମ କରି ବସ ନ। ତାପରେ ତ ମାଇଝି ମାନେ କାଲି ବସୁଛନ୍। କଲେ କଲେ ବସି କରି ନାଇଁ। ଠିକ୍ ଅଛି, ଠିକ୍ ଅଛି। ଆଚ୍ଛା, ତୁମର ଆଉ କାଣା ହଉଛେ? ଆଉ ବାନ୍ତି ବାନ୍ତି ଲାଗୁଛେ ଆଜ୍ଞା। ହାତୀ! କାଇଛେ ହାତୀ? ଏ ହାତୀ କାଇଛେ? ଏ ହାତୀ ରେ! ଏ ହାତୀ କାଇଛେ? ହାତୀ ଆଇଲେ ପଲାମା ଚାଲ। ହାତୀ? ହାତୀ କେତେବେଲେ ବୋଇଲେ ହୋ? ବାନ୍ତି। ହେଥିର୍ ଲାଗି କହେସି ହୋ ଆଜ୍ଞା, ଇ ଲୋକ୍ ମାନେ ତ ଜଙ୍ଗଲ କେ ସବୁ କାଟି ଦଉଛନ୍। ଏ ହାତୀ ମାନେ ନାଇଁ ଆସନ୍ ଗାଁ କେ। ଏ ମା, ହାତୀ ଲାଗି ତୁମେ ଆଇଥିତ ବେଲେ, ତୁମେ ଫରେଷ୍ଟ ଅଫିସ ଯାଇଥିତ, ଏ ଡାକ୍ତରଖାନା କେନ୍ତା ଆଇଲ? ଭଗବାନ, ତୁମେ ଟିକେ ବତେଇ ଦିଅ ତ, ତମକୁ କେନ୍ତା ଲାଗୁଛେ ବତେଇ ଦିଅ। ହଗୋ, ଚୁପଚାପ ରହ, ଜିନିଷଟା କାହିଁ ପଚରେ? ମୁଇଁ କାର୍ ଛୁଆ ନୁହେଁ ରେ, ମୁଇଁ ପଲଙ୍କ ଛୁଆ ହେ। ହଁ, ତୁଇ ସବୁ ଛୁଆ, ମୋର୍ ରାଗ ଜଣା ଯାଉଛେ। ଶୁଣ, ଶୁଣ, ଶୁଣ। ଶୁଣ ତ। ବାନ୍ତି ଯେନ୍ ହଉଛେ, ବାନ୍ତି ଯେନ୍ ହଉଛେ, ବତେଇ ଦିଅ ତାକୁ। ହଁ, ବତେଇ ଦଉଛେ ଆଜ୍ଞା। ଶୁଣ ତ। ହଁ। ବାନ୍ତି ଗୋ ବାନ୍ତି। ଶୁଣ, ଶୁଣ, ଇଆଡ଼େ ଦେଖ। ବାନ୍ତି। ବତେଇ ଦଉଛେ, କାଟି କୁଟା ନାଇଁ କରି ଖାଇବେ। ବୁଝି ପାରଲ କି? ବୁଝି ପାରଲ କେ? ତାକୁ ବାନ୍ତି ହଉଛେ, ଜର ହଉଥିଲା, ଫେର୍ ବାନ୍ତି ହଉଛେ। ଆଚ୍ଛା, ତମକୁ ଆଉ କାଣା ହଉଛେ? ଆଉ କାଣା ହଉଛେ, ରହ ଟିକେ ଭାବସି। ଛାଡ଼ି ଯାଏସି ତ ହସ୍ପିଟାଲ କେ ଆଇଲେ ଟିକେ ଜର ଜୁରା। ନାଇଁ, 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 ଆଉ କେନ୍ତା? ଏ, ଯେନ୍ ତୋତେ କରୋନା ହେଇଛେ, ଏଟା ପଚରା। କେନ୍ କରୋନା ହେତା ରେ? ତମକୁ ଆଉ କାଣା ହଉଥିଲା ଯେ, ଟିକେ ସୋର କରି କୁହ। ତାପରେ କାଣା ଅସୁବିଧା ଦେମା ଆମେ? ଆଉ ପେଟ୍ ଟିକେ ବଥା ହଉଥିଲା। ପେଟ୍ ବଥା? ହଁ। ହଁ। ଶୁନ୍ ତ, ଯେନ୍ ତୁଇ ମତେ ଯେନ୍ ସୁଟ୍ ସୁଟ୍ କରି ଯେନ୍ ଲାତ୍ ନାଇଁ ମାରଛୁ କେଁ, ହେଥିର୍ ଲାଗି ତୋର୍ ବଥା ହଉଛେ, ବୁଝଲୁ? ଘାଇତାକେ ନାଇଁ ମାରଲେ ତ ତୁଇ ନାଇଁ ବୁଝୁ। ଏ ତୋର୍ ଗୋଡ଼ କେତେବେଲେ ଛିଡ଼ି ଯିବା ଦେଖବୁ ନ। କାଣା ବୋଇଲେ କାଣା ବୁଝଲେ, ଚୁପଚାପ ରହ। ବେଶୀ ରାଗ କରୁଛ ନାଇଁ ତ। ତମେ କଚର କଚର ହେବ ବେଲେ ମୁଇଁ ତମର କେନ୍ତା କରି ତମର ଡାଇଗ୍ନୋସିସ୍ କରିବି ଆର୍ ତୁମର ଔଷଧଟା ଦେବି? କଲେ କଲେ ରହ ନ ତୁମେ ଟିକେ, ହେଁ? ମୁଇଁ ପେସେଣ୍ଟକେ ପଚାରୁଛେଁ, ତୁମେ ମଝିରେ ଇଣ୍ଟରଫିୟର କରୁଛ। ହଁ, ତମକୁ ଆର୍ କେନ୍ତା କେନ୍ତା ଲାଗୁଥିଲା? ଆର୍ କେନ୍ତା କେନ୍ତା ହଉଛେ? ଆଉ ତଣ୍ଟି ଟିକେ। ତଣ୍ଟି ଟିକେ? ହଁ, ବେଙ୍କ୍। ହଁ। ବେଙ୍କ୍ ଟିକେ ଦରଜ ହଉଥିଲା। ହେଁ? ଶୁନ୍ ତ। ହଁ। ବେଙ୍କ୍ ଶିକାର ଖାଇବୁ? ହେଁ? କେତେ କହିଲି? ଆରେ, ଆରେ, ମୁରୁଗି, ଡାକ୍ତରକେ କାହାକେ କହୁଛୁ ବେଙ୍କ୍ ଶିକାର? ଯଦି କହେବୁ କାହାକେ ପଟେ ଅଧେ ମରେଇ ଦେମା। ଏ ବାବୁ, ବେଙ୍କ୍, ବେଙ୍କ୍। ତଣ୍ଟି, ତଣ୍ଟି ଟିକେ ଦରଜ ହଉଥିଲା। ଇ ବାନ୍ତିଆ ଉଠି ଗାଧି ପକେଇଛନ୍ ତ, ଗୁରୁବାର ଦିନ ଯେନ୍ ପୂଜା କଲେ ଲକ୍ଷ୍ମୀ ପୂଜା, ବେଲେ ହେଥିର୍ ଲାଗି ଗଲା ଟିକେ ଦରଜ ହଉଛେ। ବୁଝିଲ? ତମେ ଟିକେ ଚୁପ୍ କର ରହ ବାବୁ। ଆଜ୍ଞା। ମୁଇଁ ପେସେଣ୍ଟକେ ପଚାରୁଛେଁ, ତମେ କାହିଁକି ଉତ୍ତର ଦଉଛ, ହେଁ? ଏ ମା, ତମର ଆଉ କାଣା କାଣା ହଉଥିଲା? ଆଉ କିଛି ନାଇଁ ଆଜ୍ଞା, ଆଉ କାଣା କାଣା ହେବା? ଠିକ୍ ଅଛେ, ତମକୁ ମୁଇଁ ମେଡିସିନ ଦେଇ ଦଉଛେଁ, ବୁଝିଲ କି? ହଁ। ମେଡିସିନ ଦେଇଦେବି ବେଲେ ତୁମେ ମେଡିସିନ ଖାଇଲା ପରେ ତୁମେ ପୁରା ଆରୋଗ୍ୟ ହେଇଯିବ। ଓ ଆଜ୍ଞା, ତୁମେ ମୁରୁଖ ମୁରୁଖ କାଟେ କାଁ ହୋ? ତୁମେ ପାଠ ସାଠ ପଢିଛ କି ନା ପଢି ହୋ? ହାଁ? ତୁମେ ମୋର୍ କନ୍ୟାକେ ମେଡିସିନ ଦେବ? ମେଡିସିନ କେତେବେଲେ କହିଲି ହୋ ବାବୁ? ମେଡିସିନ, ମେଡିସିନ, ଔଷଧ। ମେଡିସିନ ଦେସନ୍ କେ ପେସେଣ୍ଟକେ? ନା, ନା, ତୁମେ ହେ ମେଡିସିନ ଫେଡିସିନ ନାଇଁ ଦିଅ, ବୁଝଲ? ଓଗୋ, କାଁ ହେଲା ଯେ ଏନ୍ତା ହଉଛ ଗୋ? ନଷ୍ଟ କରି ବଡ଼ ବଡ଼ ପୁରାନା ମାନେ। ବୁଝଲେ ତ? ଏ ବାବୁ, ଏ ବାବୁ, ଟିକେ, ଟିକେ ଧୈର୍ଯ୍ୟ ଧର। ଶୁଣ, ମେଡିସିନ ନାଇଁ ଦେବ। ଠିକ୍ ଅଛେ? ତୁମେ ମେଡିସିନ ବୋଇଲେ ମେଡିସିନ ବୁଝୁଛ। ତାଙ୍କୁ ଗୁଟେ ଇଞ୍ଜେକ୍ସନଟେ ଦେଇଦେବ। ବୁଝଲ? ଇଞ୍ଜେକ୍ସନଟେ ଦେବା ବେଲେ ତାଙ୍କର ଯେ ମୁଣ୍ଡ ବଥା, ଗୋଡ଼ ବଥା, ଆଉ ଯେନ୍ ନାନାଦି ରକମର ହଉଛେ, ଜର ହଉଛେ, ସେଟା ଏକବାରି ପୁରା ଛାଡ଼ି। ଏ ଆଜ୍ଞା, ଇ ଇଲେକ୍ସନଟା କେବେ ହେବା? ଇଲେକ୍ସନ? ପହେଲା କାଁ ଯେ ଇଲେକ୍ସନ ହେବା ବୋଇଲ? ଇଲେକ୍ସନ ନାଇଁ କହି ହୋ, ଇଞ୍ଜେକ୍ସନ, ଇଞ୍ଜେକ୍ସନ। କାଁ ବୋଲୁଛେ ରେ ଡାକ୍ତର? କାଁ କହୁଛନ୍, କାଁ ବୋଲୁଛନ୍, ବୋଲଛନ୍, କାଁ ବୋଲବେ କହ ତ, କେନ୍ତା ବୁଝି ବୋଲବେ ମାନକର। ଇଲେକ୍ସନ ଆସିନି ନୁହେଁ ହୁଏ, 2024ର ମେ ମାସ ଯେନ୍ ଇଲେକ୍ସନ ହେବା, ଇନୁ ଇଲେକ୍ସନ ଫିଲେକ୍ସନ ନାଇଁ, ଇଞ୍ଜେକ୍ସନଟା ଯଦି ଦେମା ଆମେ ବେଲେ ତାଙ୍କର ଜର ବେମାର ସବୁ ଛାଡ଼ି ହେଲା। କିଲେ କିଲେ ତ ମୋର୍ ଅଧା ଜର କିନି ଛାଡ଼ି ଗଲାନ, ନାଇଁ କହନ। କେନ୍ତା କରି ତୁମେ ଏତେ କଥା ରହୁଛ ବୁଝେ? କାଁ କରମି କହ, ଇ ବଢିଆ ଢୁସା କମିଯିବାର ଥିଲା ନାଇଁ କହ। ହଁ, ଶୁନ, ଇ ତୁମର ଯେନ୍ ଜର ବେମାର ହେଇଛେ, ହଁ। ଇଟା ତ ଔଷଧ କଷା ଇଞ୍ଜେକ୍ସନ ଦେଲେ ଛାଡ଼ି ଯିବା। ହଁ। ଇ ତାକୁ ନାଇଁ ବଡ଼ ରୋଗ ଟେ। ତୁମେ କେନ୍ତା କରି କହୁଛ? ବଡ଼ ରୋଗ କେ ନାଇଁ, ଯଦି ଟ୍ରିଟମେଣ୍ଟ ନାଇଁ କର, ତୁମେ ଭବିଷ୍ୟତରେ ଆହୁରି ଅସୁବିଧା ପାଇବ। ଓ ଆଜ୍ଞା, ମତେ ବଡ଼ ରୋଗ ହେଇଛେ। ହାଁ? ଏ ମାଝି, ଡାକ୍ତର କାଁ ବୋଲୁଛେ ତା, ମତେ ବଡ଼ ରୋଗ ହେଇଛେ। ବଡ଼ ରୋଗ ନାଇଁ କହବାର, ବଡ଼ ରୋଗ ଟେ, ବଡ଼ ରୋଗ ଟେ, ବଡ଼ ବେମାର। ଇମାନଙ୍କୁ ଜଲଦି ଡିଭୋର୍ସ ଦେଇଦେବି ମୁଇଁ। ମତେ ବଡ଼ ରୋଗ ହେଇଛେ ଗୋ। ମୋର୍ ନିଜର କନିଆ କରି ମତେ ବଡ଼ ରୋଗିଆ ବୋଇଲାନ। ବଡ଼ ରୋଗ ନାଇଁ, ତମକୁ ନାଇଁ ଗୁଟେ ବଡ଼ ବେମାର ହେଇଛେ। ଦେଖ, ତମେ ଇଆଡ଼େ ବୋଇଲେ ପାଡ଼େ ବୁଝୁଛ, ହେଁ? ଇଲେକ୍ସନ ଇଏ କାଣା ବୋଲି, ଇଞ୍ଜେକ୍ସନକେ ଇଲେକ୍ସନ ବୁଝିଲ, ହେଁ? ମେଡିସିନକେ ବୁଝିଲ କାଣା କି? ହେଁ? ମେଡିସିନକେ କାଣା ବୋଇଲ? ମେଡିସିନ ବୋଇଲ। ବୋଇଲେ ଏନ୍ତା କି ଟ୍ରିଟମେଣ୍ଟ କରି ହେବା କେଁ? ପହଲା ହେଥିର୍ ଲାଗି ଇତାକୁ ଟ୍ରିଟମେଣ୍ଟ କରବାର ଅପେକ୍ଷା ତମକୁ ଆଗ ଟ୍ରିଟମେଣ୍ଟ କରବାର ଦରକାର ପଡ଼ବା। ହଁ ଆଜ୍ଞା। ତମରଟା ତ ଛାଡ଼ି ଯିବା, ଉଷୋ କଷା ତେଲ ଛାଡ଼ି ଯିବା। ହେଲେ ତାକୁ ଯେନ୍ ବେମାର ହେଇଛେ ନା, ତାକୁ ଗୁଟେ ବଡ଼ ଟ୍ରିଟମେଣ୍ଟ ଦରକାର ଅଛେ। ହେନ୍ତା? ହଁ। ହେଟା? ସେ ଟ୍ରିଟମେଣ୍ଟଟା ନାଇଁ, ମୋର ଦ୍ୱାରା ବି ନାଇଁ ହୁଏ। ଇ ଯୁଗୀମୁଣ୍ଡାରେ ନାଇଁ, କଂସ ଦରବାର ଚାଲିଛେ। ହଁ, କଂସ ମହାରାଜ ବସିଛନ୍। ତାଙ୍କର ଯଦି ଥାପଡ଼ ଦୁଇଟା ପଡ଼ିଯିବା, ଇ ଗାଲେ ଗୁଟେ ଆର ଆର ଗାଲେ, କଂସ ମହାରାଜଙ୍କର ଥାପଡ଼। ହଁ। ଯଦି ମାରିଦେଲେ ଇ ଫାଲେ ଗୁଟେ ସେ ଫାଲେ, ବେଲେ ହେ ଭିତରେ ଯେନ୍ ଅଛେ ମସଲା, ସବୁ ବାହାରି ପଡ଼ବା ଆର୍ କାମଟା ବନେଇକରି ଶିଖବା। ଏ, ହେଟା କାଣା କଂସ ମହାରାଜ ପାପଡ଼ ଦେମି ବୋଲୁଛନ୍ କେଁ? ହଁ, ପାପଡ଼ ଦେବେ। କୁଣ୍ଡାନୁ ଯେନ୍ ଯାତ୍ରା ହଉଛେ, ଏକଦମ ଏକ ନମ୍ବର ପାପଡ଼ ବିକ୍ରି ହଉଛେ। ଏ ଆଜ୍ଞା, ହଁ। ଡ୍ରାଏ ପାପଡ଼ ଦେବେ କି ଫ୍ରାଏ ପାପଡ଼ ଦେବେ? ଡ୍ରାଏ ପାପଡ଼ ଦେବେ, ଫ୍ରାଏ ପାପଡ଼ ଦେବେ, ମସଲା ପାପଡ଼ ବି ଦେବେ। କଂସ ମହାରାଜଙ୍କୁ ଦେଖିଛ? କେଡ଼େ କେଡ଼େ ହାତ ଯେ, ଏକଦମ ଜାଣି ଦେବେ ନା, ଏନ୍ତା ପାପଡ଼ ଦେଇକରି ଗୁଟେ ଫାଲେ, ଆର ଫାଲେ ପୁରା ପୁରା ଖଲାସ। ବୁଝିଲ କି? ହଁ ଗୋ। ଖାଇବ, ଖାଇବ, ଏ ଜଜ। ଜଜ ହୋ। ଆଜ୍ଞା। ଅଛ ତୁମେ? ଆଜ୍ଞା। ଆସ, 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 ଆସ। ଇତାକୁ ଧର। ହଁ। ଇତାକୁ ଧର। ଆର୍ କଂସ ମହାରାଜକେ ନେମା ଆମେ। ଆଉ ସେନୁ କଂସ ମହାରାଜ ଥାପଡ଼ ଦେବେ, ପାପଡ଼ କହୁଛନ୍, ପାପଡ଼। ପାପଡ଼ ଦେବେ, ଖାଇବେ, ଆର୍ ତାରପରେ ଯାଇକରି ତାଙ୍କର ବେମାରଟା ଛାଡ଼ବା। ଆଉ ଏତାକୁ ଟ୍ରିଟମେଣ୍ଟ ତ ହେଇଯିବା।